ଇ କାହାନୀଟା ଷ୍ଟାର୍ଟ ହେସି ଜିଅନ୍ ନାମକ ଏକ ପିଲା ଗୁଟେକେ ଦେଖେଇ କରି, ଯିଏ କି ଜୀବନରେ ହାରି ଯାଇଥିସି, ତାର୍ ପାଖେ ପଇସା ବି ନି ଥାଏ, ସେଥିର୍ ଲାଗି ତାର୍ ଫ୍ୟାମିଲି ଛାଡ଼ି ଦେଇଥିସନ୍ ତାହାକେ। ତାର୍ ମା ବେମାରରେ ପଡ଼ିଥିସି, ସେ ବେମାର ନୁ ଭଲ୍ ହେବାର୍ ଲାଗି ତାର୍ ପାଖେ ଗୁଟେ ବି ପଇସା ନାଇଁ ଥାଏ। ସେଥିର୍ ଲାଗି ସେ ଡେଥ୍ ଗେମ୍, ଯେନ୍ଟା ସ୍କ୍ୱିଡ୍ ଗେମ୍ ଯେନ୍ଟା କହେସୁଁ, ସେଟା ଖେଲବାର୍ ଲାଗି ରାଜି ହେଇଯାଇଥିସି। ଇ ଗେମ୍ ଖେଲବାର୍ ଲାଗି 500 ଲୋକ୍ ଏଇଥିସନ୍, ଯେନ୍ଥିନ୍ କି ଗୁଟେ ରୋବୋଟ ଥିସି ଆଉ ରୋବୋଟ ସାଙ୍ଗେ ମେମ୍ବର ମାନେ ଥିସନ୍। ଯିଏ ବି ଇ ଡେଥ୍ ଗେମ୍ ଖେଲି ନି ଜାନଥି, ସେ ତାକେ ମାରି ଦଉଥିଲେ ଗନ୍‌ରେ। ଆଉ ଇ ଗେମ୍ ଖେଲସି, ଆଉ ଖେଲି କରି ବି 500 ଲୋକ୍ ଭିତରେ ସେ ଜଣେ ଏକଲା ହିଁ ଜିତି ଯାଏସି। ଗେମ୍ ଜିତି କରି ପଲାସି, ଲେକିନ୍ ସେ ଗେମ୍ ଜିତବାର୍ ନୁ 500 ଲୋକ୍ ଯେନ୍ ମରିଥିସନ୍, ତାର୍ ଭିତରେ ବହୁତ ଦୁଃଖ ଭରି ଯାଏସି। ଗେମ୍ ଜିତିଥିବାର ଦ୍ୱାରା ସେ ତାକେ ବହୁତ ସାରା ପଇସା ବି ଦେସନ୍ ସେ ଗେମ୍ ତରଫରୁ, ଯେନ୍ଟା କି ତାର୍ ୟୁଜ୍ କରବାର୍ ଲାଗି ସେ ନାଇଁ ଯେ, ତାର୍ ମନ୍ ଭିତରେ ବହୁତ ଦୁଃଖ ବି ରହିଯାଇଥିସି। ଲେକିନ୍ ଦିନେ ଇତାକେ ନି ଜାନଲା ଲୋକ୍ ଗୁଟେ, ଗୁଟେ ହସ୍ପିଟାଲକେ ଡାକସି। ଡାକିଥିବା ଲୋକକେ ସେ ଦେଖିକରି ଆଚମ୍ବିତ ହେଇଯାଏସି ଯେ କି ଇ ବି ବୁଢ଼ା ଗୁଟେ ବି ସେ ସ୍କ୍ୱିଡ୍ ଗେମ୍‌ର ପ୍ଲେୟାର୍ସଟେ ଥିଲା, ଲେକିନ୍ କେନ୍ତା କରି ଜିଇଁଲା ବୋଲିକରି। ଇ ଟାଇମ୍‌ରେ ସେ ବୁଢ଼ା କହେସି, ମୁଇଁ କ୍ୟାନ୍ସରର ପେସେଣ୍ଟଟେ ଥିଲି, ମୋର୍ ଜିଇଁବାର୍ ଲାଗି ମୋର୍ କିଛି ଲାୟକ୍ ବି ନି ଥାଇ, ମୋର୍ ଜୀବନରେ ବହୁତ ବୋର୍ ବି ହେଇଯାଉଥିଲି, ସେଥିର୍ ଲାଗି ମୁଇଁ ଇ ଗେମ୍‌ଟା ବନାଲି ଆଉ ଇ ଗେମ୍‌ରେ ନିଜେ ହିଁ ପାର୍ଟିସିପେଟ୍ କରି କରି ମୁଇଁ ମଜା ନେଲି ବୋଲିକରି କହେଲା। ଜିହୁନ୍‌କେ ଇ ବୁଢ଼ା ଉପରକେ ବହୁତ ରିସ୍ମି ଲାଗି ଯାଉଥିଲା ଆଉ କହୁଥିଲା କି ମୁଇଁ ଇ ଗେମ୍‌କେ ନିଜେ ହିଁ ବନ୍ଦ କରମି ବୋଲିକରି। ଇତାର୍ ପରେ ଆମେ ଦେଖସୁଁ କି ଜିନହୁ ସେ, ଯେନ୍ଟା କି ଗୁଟେ ପୋଲିସ ଅଫିସର ଥିଲା, ତାର୍ ଭାଇକେ ନୁରୁଥିସି, ତାର୍ ଭାଇ ଫ୍ରଡ୍ କରିଦେଇଥିସି। ସେଥିର୍ ଜିନହୁ ନୁରୁଥିବା ବେଲେ ତାର୍ ଭାଇର ରୁମ୍ ଭିତରେ ଗୁଟେ କାର୍ଡଟେ ମିଲସି, ଯେନ୍ଟା ସ୍କ୍ୱିଡ୍ ଗେମ୍। ସେ ପୋଲିସଟା ଇନଭେଷ୍ଟିଗେସନ୍ କରି କରି ଜିହନ୍ ପାଖକେ ପହଞ୍ଚିସି ଆଉ ସେ କହେସି କି ମୁଇଁ ସିଓର ଯିମି ଇ ସ୍କ୍ୱିଡ୍ ଗେମ୍ ନିକେ ବୋଲିକରି। ଗେମ୍‌ରେ ପାର୍ଟିସିପେଟ୍ କରବାର୍ ଲାଗି ସେ ପୋଲିସ ଯାଇ ନି ଥାଏ, ଲେକିନ୍ ସେ ଭିତରୁ ଗୁଟେ ଗାର୍ଡକେ ମାରି କରି ତାର୍ କଷ୍ଟ୍ୟୁମ୍, ତାର୍ ଜିନିଷ୍ ପତର୍ ପିନ୍ଧି କରି ସେ ଗେମ୍ ଭିତରକେ ଯାଏସି ଖେଲବାର୍ ଲାଗି। ଆଉ ଇ ଗେମ୍‌ର ବାବଦରେ ବହୁତ କିଛି ଇନଭେଷ୍ଟିଗେସନ୍ କରି କରି ସବୁ ସବୁତ୍‌କେ ରଖ୍ସି ଆଉ ସେ ଜାଗାନୁ ପଲେଇ ଆବାର୍ ଲାଗି ଚେଷ୍ଟା କରୁଥିସି ଆଉ ସେ ଇନଭେଷ୍ଟିଗେସନ୍ ମନକେ ସବୁ ପଠାବାର୍ ଲାଗି ଚେଷ୍ଟା କରୁଥିସି, ଲେକିନ୍ ସେ ଜାଗାନୁ ନେଟୱାର୍କ ନାଇଁ ଥାଏ। ଲେକିନ୍ ଇ ଟାଇମ୍‌ରେ ସେ ଫ୍ରଡ୍ ମ୍ୟାନ୍‌ଟା ଇତାକେ ଧରି ପକାସି। ଫ୍ରଡ୍ ମ୍ୟାନ୍ ଯିଏ କି ଇ ଗେମ୍‌କେ ଖେଲଉଥିସି। ଇଟା ଦେଖବାର୍‌କେ ଆମକେ ମିଲସି କି ଯେନ୍ଟା ଫ୍ରଡ୍ ମ୍ୟାନ୍ ଖେଲଉଥିସି, ସେ କିହେ ନି ଥାଏ, ସେ ତାର୍ ଭେ ହିଁ ଥିସି ସେ ପୁଲିସ୍‌ର। ଆଉ ଇ ଟାଇମ୍‌ରେ ତାର୍ ଦଦାକେ ସେ ପୁଲିସ୍ ମ୍ୟାନ୍‌କେ ସୁଟ୍ କରି କରି ପାନି ପକେଇ ଦେସନ୍। ଏତେ ଥିନ୍ ଆମର୍ ସିଜନ୍ 1ଟା କମ୍ପ୍ଲିଟ୍ ହେସି। ଆମେ ନେକ୍ସଟ ସିଜନ୍ ନେକ୍ସଟ ଏକ୍ସପ୍ଲେନ୍ କର୍ମା।